ବାବୁର୍ ବର୍ଥଡେ ଘର୍ ଯାଇଥିସୁଁ ଆର୍ ଅନ୍ଧାର୍ ରାତିରେ କେକ୍ କଟାସୁଁ। ଠିକ୍ ହେ। ଜୁହାର ଜୟ ଜଗନ୍ନାଥ ଦାଦା ଭାଇ ନାନୀ ମାନେ, ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍ କେ। ସମୟ ହଉଛେ 3 ବଜାର କଥା। ଚାଟ୍ ବନାବାର୍ ଥିସି ନା, ଧୁକା କରଲ୍ ଗୋଟେ ଏନ୍ତା ହେସି ଯେ ଘର୍ ଦୁଆର୍ କେ ଉଡ଼େଇ ନେବାକେ ବେଲ୍ ନେଇ। ଜୁଏ ଜଲାଲେ ଘର୍ ପୋଡ଼ବା ନା। ନେଇ ବନେଇ କରି ମୁଇଁ ଯେସି ଆମ୍ ବେଟି। ଯିନ୍ ହିସାବରେ ଆମ୍ ମାନେ ପଡୁଥିସି ଯେ ନି କହନା। ଧୁକା ସନେ ପେନ୍ ଗୋଟେ ଗୋଟେ ଭୁରି ପଡୁଥିସି ଯେ ଶରୀର୍ ନେ ବାଜଲେ ଚାଟାଲ୍ ଚାଟାଲ୍ କରୁଥିସି। ତାର୍ ସଙ୍ଗେ ସଙ୍ଗେ ବିଜଲି ବି ମାରୁଥିସି ଯେ ବାପ୍ ରେ ବାପ୍, ମୁଇଁ ତ ମୋର୍ ଫୋନ୍ କେ ଏରୋପ୍ଲେନ୍ ମୋଡ୍ ନେ ରଖିକରି କ୍ୟାମେରା ଅନ୍ କରି ଦିଥିସି ନା। ଏତ୍କି ଧୁକା ନେ ବି ଆମ୍ ବେଟି କରି ଏସି। ଘର୍ କେ ଏସି ଯେ ଝିକର୍ ଭିଜା ଭୁରି ପଡୁଥିସି। ଆଉ ମୋର୍ ଆମ୍ କଟା ଚାଲୁଥିସି। ଯିନ୍ ଆମ୍ କାଟି କରି ଖେସି, ସେ ଆମ୍ କିଛି ଖାସ୍ ନେଇ ଲାଗଲା, ଆଉ ଖଟା ଖଟା ଲାଗୁଥିଲା। ବର୍ତ୍ତମାନ ଖାଉଛେଁ ସେ ଆମ୍ କେ, ଆଉ ଅପେକ୍ଷାରେ ଥିସି ରାତି ହେବା ସମୟ କେ, ଆଉ ଆସି ଯେସି ବର୍ଥଡେ ଘର୍, ଯେ ଆଜି ଅଛେ ବାବୁର୍ ବର୍ଥଡେ। ମୋର୍ ବ୍ଲଗ୍ ରେ ବି ଦେଖିଥିବ ଇ ବାବୁ କେ ସ୍କୁଲ ନେ। ସାଙ୍ଗେ ଥିସି ବାବା, ରେକି ରେକି କହୁଥିସି, "ୱିଶ୍ କର ମୋର୍ ଭାଇ କେ।" ମୁଇଁ ତ ୱିଶ୍ ପରେ କରବି ବୋଲି କରି ମିକ୍ସଚର ମିଠା ଖାଇ ପକାସି ଅନ୍ଧାର ରାତିରେ। ଆଜି ବେଶୀ ଧୁକା ଘରଲ୍ ହେଲା କିନି, କିନ୍ ପାଖେ କେନ୍ତା ହେଇଥିବା, ସେଥିପାଇଁ କରେଣ୍ଟ ଆସବାଟା ଡିଲେ ହେଉଥିସି। ଡିଲେ ହେଉଥିସି ବୋଲି କରି ମୁଇଁ ବାବୁର ବର୍ଥଡେ ରେ ଗୋଟେ ସାୟରୀ କହିସି। ପ୍ରଥମ ଦ୍ୱିତୀୟତମ ଜନ୍ମଦିନରେ ମୁଇଁ ନେଇଥିର୍ କି ପ୍ରଥମ ଦ୍ୱିତୀୟତମ ଜନ୍ମଦିନରେ ମୁଇଁ ନେଇଥିର୍, ତୃତୀୟତମ ଜନ୍ମଦିନରେ ଖେଟେଇଛେଁ। ଜଲଦି କେକ୍ କାଟ ରେ ବାବୁ, ଭୋକ୍ ଲାଗୁଛେ, ଭାତ୍ ଖେବି ବୋଲୁଛେଁ। Many many happy returns of the day, Priyansh ବେଟା।